ମୋର୍ ନାଁ ହଉଛେ ଧରିତ୍ରୀ ନାୟକ, ମୁଇଁ ଆଟିଗାଁ ବିଶାଲପଡ଼ା। ଆରୁ ଆମର୍ ଏଇ ଗାଁରେ, ଆଟିଗାଁ ବିଶାଲପଡ଼ାରେ ହେଲା ପହରି ଗୁଟେ ହେବାର୍ ଲାଗି ଦୁଇ ଜାତି ମିଶିକିନା ପହରି କର୍ମୁ ବୋଲିକିନା କହେଲେ। ଆର୍ ଆମର୍ ଠାନୁ ନିକେ ପଇସା, ଚାଉଲ୍ ଏଇଟା ମାନେ ଯୋଗେଇକିନା ନଉଥିଲେ। ଆରୁ ଯେତେବେଲେ ପହରି ପାଖ୍କେ ଆସ୍ଲାକେ ସେମାନେ କହେଲେ ଯେ ନାଇଁ, ତମେ ମାନେ ଡମ୍ ଲୋକ୍, ଆମେ ତମର୍ଟା ଏଇଟା ନେଇ ରଖିପାରୁଁ, ଆରୁ ଆମେ ତମର୍ଟା ଫିରସ୍ତ କରିଦଉଛୁଁ ବୋଲି ଅଧା ରାତି ଆସ୍ଲେ। ଆର୍ ଆମର୍ ପଇସା ମାନେ ସେମାନେ ଫିରେଇ ଦେଲେ, ଚାଉଲ୍ ନାଇଁ ଫିରେଇ ଦି। ଆର୍ ସେ ବାମୁନ୍ କହେଲା କାଣା କି ନାଇଁ, ଆମେ ଏଇଟା ତ ଡମ୍ ଲୋକ୍, ଆମେ ସେଟା ତ ଛୋଟ୍ ଜାତି, ଆର୍ ତାକର୍ଟା ଆମେ ଗ୍ରହଣ ନାଇଁ କର୍ମୁ, ସେମାନକେ ଫିରେଇ ଦିଅ, ତାକର୍ ସାମାନ ମାନେ ସେମାନକେ ଫିରେଇ ଦିଅ। ଆର୍ କିଟା ହାଣ୍ଡି ଗୁଟେ ଦେଇଥିଲେ ଆମକେ, ତ ସେ ହାଣ୍ଡିରେ ଆମେ ଚାଉଲ୍ ମାନେ ପୁରଉଥିଲୁ ଆର୍ ଦେଇ ଦଉଥିଲୁ ସେମାନକେ। ଆରୁ ସେ ଚାଉଲ୍ ଆମକେ ନାଇଁ ଫିରେଇନା ପଇସା। ଏଇଟା ଥାନାକେ ଯାଇଥିଲୁ, ଆରୁ ଥାନାର ଏଇଟା ରେଜିଷ୍ଟର ନାଇଁ କଲାକେ ଆମେ ଏଇଟା ଧର୍ମଗଡ଼ ସବ୍ କଲେକ୍ଟର ପାଖେ ଆମେ ଆସିକିନା ଜଣେଇଛୁଁ। କାଣା କହେଲେ ସବ୍ କଲେକ୍ଟର ସାର୍? ଆଜ୍ଞା କହେଲେ ଯେ ମୁଇଁ ଲେଖିକିନା ଦେଇଛେଁ, ଆରୁ ଏଇଟା 5 ତାରିଖ ଆଡ଼କେ ଜଣେଇମି ବୋଲି କହିଲେ।